ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସୁପ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଫ୍ରେଣ୍ଡସ୍, ଇଟା ଥିଲା 22 ତାରିଖ ସକାଳ ଟାଇମ୍। ତ ଦୁଇ ଛୁଆ ତାଙ୍କର୍ ଫରମାଇଶ ଥିଲା, ଡିମାଣ୍ଡ ଥିଲା ଫ୍ରାଏଡ୍ ରାଇସ୍ ଆଉ ରାଇତା। ତ ଇଟା ମୁଇଁ କରୁଥିଲି ଫ୍ରାଏଡ୍ ରାଇସ୍ ଆଉ ରାଇତା, ଆଉ କିଛି ନାଇଁ କରି ଏକା ଲଞ୍ଚରେ ସେଦିନ। ତ ଦୁଇ ଜଣକୁ ବହୁତ ପସନ୍ଦ, ତ ଆଉ କିଛି ନାଇଁ କରି ଆଉ ସମସ୍ତେ ସେଟା ଏକା ଖାଇଦେଲୁ। ତ ଏଇନେ ଦେଖୁନ୍, ଇଟା ମୁଇଁ ଲଗଉଛେଁ ତଡ଼କା ବୁନ୍ଦି ରାଇତାରେ, ଧନିଆ ପତ୍ର ଟିକେ ଦେଇକିରି। ତାରପରେ ଏଇଟା ତ ଏଇନେ ରେଡ଼ି ହେଇଗଲାନ ଫ୍ରାଏଡ୍ ରାଇସ୍ ଆଉ ବୁନ୍ଦି ରାଇତା। ତ ରିଉ ଇଟା ନେଇକିରି ବି ପଲାବା, ଆଉ ଆମର୍ ପରୀର ବି ବହୁତ ସଉକି। ତ ଯଦି ଯେନ୍ଟା ଛୁଆମାନଙ୍କର୍ ସଉକି ସେଟା କରିଦେବେ ବେଲେ ଦିନ ଯାକ ଟେନସନ୍ ଫ୍ରି ଏକା, ସେଟା ଏକା ଖାଏସନ୍। ଆଉ ଯଦି ତାଙ୍କର୍ ପସନ୍ଦ ନାଇଁ ଥିବା, ଯଦି କାଣା ରାନ୍ଧିଦେଲି, ତ ଭାତ ତ ନାଇଁ ଖାନ୍, ଦିନ ଯାକ ତାଙ୍କୁ ଭୋକ୍ କରୁଥିବା ଖାଲି, ସେଥି ଅଥା ହେଇଯିବେ। ଆଉ ଫ୍ରେଣ୍ଡସ୍, ଇଟା ଥିଲା 23 ତାରିଖ ସକାଳ ଟାଇମ୍। ତ ଏଇନେ ପୂଜା ମୁଇଁ ସାରିଥିଲିନ। ଆଉ ପୂଜା ପୂଜି ଯଦି ସାରି ଦେଇଥିବି, ମନ୍ ପୁରା ଶାନ୍ତି ଲାଗ୍ସି ସକାଳ ଟାଇମ୍ଟା। ଆଉ ମା ଯାଇଥିଲେ ଅଯୋଧ୍ୟା, ଆଉ ଆଜି ଫିରଲେ। ତ ମା ଆସ୍ଲା ପରେ ଦେଖୁନ୍, ଆଉ ଏଇଟା ଆସିଛନ୍ ଭୈୟା। ତ ଏଇନେ ଏଇଟା କଥାବାର୍ତ୍ତା ଚାଲିଛେ, ସକାଳ ଟାଇମ୍ ଥିଲା ଏଇଟା। ଘର୍ ଘୁରା ସବୁ ହେନ୍ତା ପଡ଼ିଛେ, ମୁଇଁ କିଛି ନାଇଁ ରଖବାର୍ ତେଲ୍, ଆରେଞ୍ଜ ନାଇଁ କରିଥେଇ ତେଲ୍। ସକାଲ ସକାଲ ପୁରା। ତ ଇଆଡ଼େ ମାର୍ ବେଗ୍ ମାନେ ବି ଏଇଟା ଅଛେ, ଟେବୁଲ୍ ଉପରେ ବି ସବୁ ଅଛେ। ଆଉ ଏଇନେ ଏଇଟା ମା, ଭୈୟା, ମୁଇଁ କରି ଏଇଟା ଚାଲିଥିଲା ଆମର୍ କଥାବାର୍ତ୍ତା ଟିକେ। ଆଉ କଥା କଥି ତ ସବୁ ସରିକିରି ପୂଜା ପାଠ ବି ସରିଥିଲାନ। ତ ଏଇଟା ମା ପୁରୀ ଆଡ଼ୁ ହେଇକିରି ଆସ୍ଲେ, ତ ଏନୁ ଆନିଛନ୍ ଏଇଟା ଅବଢ଼ା। ଆଉ ଏଇନେ ଦେଖୁନ୍ ଖଜା। ତ ଏଇଟା ଭୋଗ ମାନେ ସମସ୍ତଙ୍କୁ ଦେବାର୍ ଲାଗି ଏଇଟା ମୁଇଁ ସବୁ ବଢ଼ା ବଢ଼ି କରୁଥିଲି। ଆଉ ତାର୍ ସାଙ୍ଗେ ଚାଲିଛେ ଟିଫିନ୍। ତ ଇନେ ମୁଇଁ ବନେଇଥିଲି ଦେଖୁନ୍ ଚକୁଳି। ତ ଦିନେ ଦିନେ ଚକୁଳି ବଢ଼ିଆ ହେସି, ଦିନେ ଦିନେ କାଣା ହେସି ହେଲେ ପୁରା ଲଟକି ଯାଏସି। ଆଉ ଚକୁଳି ଯଦି ଲଟକିଲା ହେଲେ ବି ପୁରା ଖରାପ ହେଇଯାଏସି। ତ ଏଇନେ ରେଡ଼ି ହେଇଗଲାନ ଏଇଟା ବୁନ୍ଦି ଭୋଗଟା, ଚା, ମିଲମିକର୍ ଆଉ ମାଖନ୍ ଆଉ ଚଣା ତରକାରୀ କରିଥିଲି ଆଉ ଚକୁଳି। ତ ଏଇନେ ମୁଇଁ ଇଟା ସବୁ ସାରିକିରି, ପହିଲେ ପୂଜା ପୂଜି ସାରିକିରି ଟିଫିନ୍ ପତର୍ ସମସ୍ତଙ୍କର୍ ସରଲା, ଆଉ ମୁଇଁ ଇଟା ଆନିକିରି ବସିଛେଁ। ତ ଟିକେ ବସିକିରି ଖାଇବି ବେଲେ ଶାନ୍ତି ଲାଗ୍ସି। ଆଉ ଛୁଟି ଦିନ ଏକା ଏନ୍ତା ଟାଇମ୍ ମିଲ୍ସି, ଆଉ ସ୍କୁଲ୍ ଗଲା ଦିନମାନକୁ ଟିକେ ସୁବିଧା ନାଇଁ ହୁଏ। ତ ଫ୍ରେଣ୍ଡସ୍, ଇନେ ଥିଲା ଏଇଟା ଟିଫିନ୍। ଆଉ ତାରପରେ ଦେଖୁନ୍, ଏଇଟା ପରୀ ତ ନାଇଁ ଯାଏ ସ୍କୁଲ୍, ତାଙ୍କର୍ ସ୍କୁଲ୍ରେ ନାଇଁ କରନ୍ ପୂଜା। ତ ଏଇଟା ତାର୍ ମମି ମା ଆସିଛନ୍, ବୋଇଲେ ତାର୍ ବଡ଼୍ ମା ଆଉ ଦାଦା କରି ତାର୍ ବଡ଼ବାପା କରି ଆସିଛନ୍ ସିଆଡ଼େ। ଏଇଟା ଦେଖୁନ୍, ଦାଦା ଆଉ ମା କଥାବାର୍ତ୍ତା ହଉଛନ୍ ସିଆଡ଼େ। ଆଉ କାଣା ତାଙ୍କ ଚାଲିଥିଲା କଥାବାର୍ତ୍ତା ଟିକେ ସିଆଡ଼େ। ଆଉ ଇଆଡ଼େ ନାନୀ, ମୁଇଁ ଆଉ ପରୀ କରି, ରିଉ ଯାଇଛେ ସ୍କୁଲ୍। ଆଉ ଆମେ ଏଇଟା କିଚେନ୍ରେ ଆମର୍ କଥାବାର୍ତ୍ତା ଚାଲିଛେ। ଆଉ ଏଇଟା ନାନୀ ଘରେ ଟିକେ ଟାଇମ୍ ରହିକିରି ଏଇଟା ବାହାରିଲିନ ଯିବାର୍ ଲାଗି। ତ ଚାଲୁନ୍, ଆମେ ବି ବାହାରୁ ବାଟ୍ ତକ୍। ଆଉ ଏଇଟା ବାରିଆଡ଼େ ଦାଦା ଏଇଟା ଗଛ୍ ମାନେ ଦେଖୁଥିଲେ ଟିକେ। ତ ସକାଲ ସକାଲ ଟାଇମ୍ ଏଇଟା ଥିଲା, ସକାଲ ବେଲେ ତଥାପି ବି 10 ପାଖାପାଖି ହେଇଯାଇଥିଲାନ, ଟିଫିନ୍ ପତର୍ ସରିଥିଲାନ। ଆଉ ଏଇଟା ଟିକେ ଟାଇମ୍ ଅଟକିଲେ, ଆଉ ଏଇଟା ବାରିଆଡ଼େ ଟିକେ। ତ ଇହାଦେ ମନ୍ଦାର ଫୁଲ୍ ବହୁତ ଫୁଟୁଛେ, ଆଉ ଗେଣ୍ଡୁ ଫୁଲ୍, ମଡ଼ା ଫୁଲ୍ ଯେନ୍ଟା ବି ଏଥର ନାଇଁ ଶୁଖି, ତ ସେଟା ଏଇଟା ଦେଖୁଥିଲି। ଆଉ ଏଇନେ ଏଇଟା ବାହାରିଲିନ ଯିବାର୍ ଲାଗି। ତ ଯାଉଁ ଆମେ ବି ଭିତରକେ, ବାକି କାମ୍ ଧନ୍ଦା ଯାହା ଅଛି ଟିକେ ସାରୁ। କାମ୍ ଧନ୍ଦା ତ ସରବାର୍ ନାଁ ନାଇଁ, ଯେତେ ବି ଯାହା କରୁନ୍ ଟିକେ ଟିକେ କରି ଉପଜୁଥିସି ଏକା। ତ ଏଇନେ ଏଇଟା ଅରମାନ ବେଟା ଆଉ ଅଂଶୁ ବେଟା କରି ଆସିଥିଲେ। ତ ମୁଇଁ ଅରମାନ ବେଟାର ଭିଡ଼ିଓଟା ବନେଇ ନାଇଁ ପାରିଲି, ଉପରେ ଏଇଟା ଛାତରେ କପଡ଼ା ଶୁଖଉଥିଲି। ଆଉ ଏଇଟା ମାର ଫୋନ୍ର ସେଟିଂ ଟିକେ ଇଆଡ଼୍ ସିଆଡ଼୍ ହେଇଥିଲା, ତ ଏଇଟା ଅଂଶୁକେ କହୁଥିଲି ଟିକେ ଦେଖିଦେବାର୍ ଲାଗି। ତ ରନ୍ଧା ତ ପ୍ରାୟ ସରଲାନ, ଆଉ କାଣା କାଣା ରାନ୍ଧିଛେଁ କାଣା ମୁଇଁ ଦେଖଉଛେଁ। ଆଉ ତାର୍ ଆଗରୁ ନାନୀ ଘରେ ଆସିଛନ୍, ତ ଟିକେ କଥାବାର୍ତ୍ତା ଭେଟ୍ ଘାଟ୍ ହେସି, ଆଉ ତାରପରେ ଫେର୍ ବ୍ଲଗ୍କେ ଆଗକେ କଣ୍ଟିନ୍ୟୁ କର୍ମା। ତ ଚାଲୁ, ମୁଇଁ ଦେଖଉଛେଁ ଆପଣମାନଙ୍କୁ କାଣା ଅଛି ଆଜିର ଲଞ୍ଚରେ। ଭାତ, ଏଇଟା ତ ହେବା ଏକା ନିହାତି, ଆଉ ତାର୍ ସାଙ୍ଗେ ଦେଖୁନ୍ ଡାଲି। ତ ଏଇଟା ଦେଶୀ ମୁଗ ଡାଲି, ମାନେ ଚୁପା ଥିଲାଟା, ଘରେ ଯେନ୍ ଭଜା ହେଇଛେ ସେଟା। ଆମର୍ ଛୁଆମାନଙ୍କୁ କିଣୁଆ ରାହାଡ଼ି ଡାଲି ପସନ୍ଦ, ମୁଗ ଡାଲି ଟିକେ ହେତ୍କି ପସନ୍ଦ ନାଇଁ। ଆଉ ଏଇଟା ସକାଳୁ ମୁଇଁ ଚକୁଳି ଲାଗି ଯେନ୍ କରିଥିଲି ସୋୟାବିନ୍ ତରକାରୀ, ସେଟା ଟିକେ ଅଧିକା କରିଦେଇଥିଲି ଭାତ ସାଙ୍ଗେ ଖାଇବାର୍ ଲାଗି ବି। ଆଉ ଏଇଟା କୁବି ଚିପ୍ସ ଆଉ ଭଜା ବଡ଼ି। ତ ଆମର୍ ଲାଗି ଖାଲି, ଦୁଇ ଛୁଆ ଛୁଅନ୍ ବି ନାଇଁ ବଡ଼ି। ଆଉ ତାର୍ ସାଙ୍ଗେ ଦେଖୁନ୍ ଏଇଟା ହେଣ୍ଡୁଆ ପାତଲଘଣ୍ଟା ଖଟା। ଆଉ ମତେ ତ ଟମାଟୋ ଖଟା ଟିକେ ବି ନାଇଁ ଭଲ୍ ଲାଗେ, ମୁଇଁ ଟମାଟୋ ଛୁଏଁ ବି ନାଇଁ। ତ ଭଲ୍ ହେଲା, ମାଇଁ ଏଇଟା ଆଜି ଆନି ଦେଇଥିଲେ। ନଡ଼ିଆ ଚଟନି ଆଉ ତା ସାଙ୍ଗେ ଡାଲମା ଆନି ଦେଇଥିଲେ। ତ ମୋର୍ ଫେଭରାଇଟ୍ ଦହି ନଡ଼ିଆ ଚଟନି, ଆଉ ମାଇଁ ବନାଲାଟା ବହୁତ୍ ବଢ଼ିଆ ଲାଗ୍ସି। ତ ଏଇଟା ମାଇଁ ଆନି ଦେଇଥିଲେ ମୋର୍ ଲାଗି, ତ ମୋର୍ ଲାଗି ଆଉ କିଛି ଖଟା କରବାର୍ ଲାଗି ମତେ ନାଇଁ ପଡ଼େ। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଲଞ୍ଚରେ ସେଦିନ। ତ ଏନେ ରେଡ଼ି ହେଇଗଲାନ ଦେଖୁନ୍, ଆଉ ତାର୍ ସାଙ୍ଗେ ଥିଲା ମୂଲା। ଆଉ ସ୍କୁଲ୍ ଗଲା ଦିନ ସକାଲୁ ହରବରରେ ଖାଇଦେସନ୍, ତ ତାକୁ ଟିକେ ଯାହା ଦେବେ ଖାଇଦେବେ, ବାକି ଯେନ୍ ଦିନ ଫ୍ରିରେ ଖାଏସନ୍ ତାକୁ ଟିକେ ଭେରାଇଟି ଦରକାର୍। ଆଉ ଏଇଟା ତାର୍ କାକି ଆସିଛେ, ସୁମି ବି। ତ ଏନେ ଏଇଟା ଆରସା ଆନିଥିଲେ, ତ ଆମେ ଏଇଟା ଚାଲିଛେ ଆମର୍ ଜଣଙ୍କର ଆରସା ପାର୍ଟି। ଆଉ ଇଆଡ଼େ ଏଇଟା ଚା ବସିଛେ, ଆଉ ଚା ଟା ଆମର୍ ଫେଭରାଇଟ୍ ଏ, ଦୁଇ ଜଣଙ୍କର ଏକା, ଆଉ ତାର୍ ଦାଦାର୍ ବି। ତ ଚା ଭକ୍ତ ଆମେ ଅଛୁଁ। ଆଉ ଏନେ ଏଇଟା ଚାଲିଛେ ଆମର୍ ଫଟୋ ଟିକେ, ଭିଡ଼ିଓ ଟିକେ ତିନି ଜଣଙ୍କର। ତ କଥାବାର୍ତ୍ତା ହେଇକରି ଏଇଟା ଟାଇମ୍ ପାସ୍ ହେଇଗଲା। ଆଉ ଏଇଟା ସୁମି ବି ବାହାରଲାନ ଯିବାର୍ ଲାଗି। ତ ମା ଆସିଛନ୍ ବେଲେ ସମସ୍ତେ ଏଇଟା ଆସୁଛନ୍ ଆଉ ଭଲ୍ ଲାଗ୍ସି। ସେ ବି ଏଇଟା ବାହାରଲାନ ଯିବାର୍ ଲାଗି, ଆଉ ଆମେ ବି ବାହାରିଛୁଁ ଯିବାର୍ ଲାଗି ଏଇଟା ଲୋକ ଉତ୍ସବକେ। ତ ମୁଇଁ ରେଡ଼ି ହେଇ ସାରିଲା ପରେ ଇନେ ଦୁଇ ମା ଝି ଟିକେ ଚାଲିଥିଲା ଆମର୍ ଫଟୋ ସୁଟ୍। ଆଉ ଏଇଟା ସବୁବେଲେ ହେସି ଆମର୍ ରିଉର୍ ପସନ୍ଦ ନାଇଁ ଫଟୋ, ବାକି ମୋର୍ ପରୀର ବହୁତ ପସନ୍ଦ ଫଟୋ ଉଠାବାରଟା। ତ ଆମେ ଯେନ୍କେ ବି ବାହାରଲେ ଦୁଇ ମା ଛୁଆ ଫଟୋ ଟିକେ ହେସୁଁ ଏକା। ଆଉ ତାଙ୍କୁ କେତେ ମନ୍ ଧରଲା ପରେ ଏଇଟା ଟିକେ ଉଠେଇଥିଲି। ଥିଲା। ଆଜ୍ଞା, ପ୍ରଜାପତି ବନ୍ଦନା ବର୍ଷେ ମିଳନ ଠିକ୍ ଅଛି। ପ୍ରଜାପତି ବନ୍ଦନା ବର୍ଷେ ମିଳନ। ତ ସନ୍ଧ୍ୟା ନାଇଁ ହେଇଥାଇ ତେଲ୍ ଟିକେ ଟିକେ ବିଲ୍ ବୁଡ଼ିଥିଲା, ତ ହେତ୍କି ଭିଡ଼ ବି ନାଇଁ ଥାଇ। ଆଉ ଜାନିକରି ଆଗରୁ ଆସିଥିଲୁ, ରାତିରେ ଭିଡ଼ କିଛି ନାଇଁ, ଜଷ୍ଟ ବିବାହ ବୁଲିକରି ଗଲେ ବି ମାଇଣ୍ଡଟା ଫ୍ରେଶ୍ ଲାଗ୍ସି। ଏଇନା ଗୁନି ଆମର ଛୁଆ ସାର୍ଟେ ବସ୍ଲୁ। ଭଲ୍ ଲାଗ୍ସି ବିବାହ ବୁଲି ଆସିଲେ ବୁଲି ଆଇଲେ ବି ଭଲ୍ ଲାଗ୍ସି। ଚଢ଼ି ବସି କେନେ ଆସୁ ଦୁରିଆ ଏକା ଦେଖୁଥିବି ଯାହା ନବୁନି ବୋଲିକିରି। ଯେନ୍ଟା ଦେଖିଲେ ତ ସେଟା ଏକା ଇଚ୍ଛା ଲାଗୁଥିଲା, ବାକି ଏନ୍ତି ଦରକାର୍ ଥିସି, ଏନ୍ତି ନାଇଁ ବି ଥାଏ, ଯେନ୍ଟା ଦେଖିବି ସେଟା ତ ଇଚ୍ଛା ଲାଗ୍ସି ଏକା। ତ ସବୁ ଜିନିଷ୍ ଆଭେଲେବୁଲ୍ ଥିଲା ପୁରା, ଯାହା ବି ଖୋଜ୍ବେ ମିଲି ଯାଉଥିଲା। ଆଉ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫିର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ ଆପଣମାନକର୍ ସାଙ୍ଗେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଲାଇକ୍ କରୁନ୍, କମେଣ୍ଟ କରୁନ୍। ତ ଇନେ ଦହିବଡ଼ା ଗୁଟେ ଆଉ ନିଜେ ଏଇଟା ଆନିଥିଲି ଆରସା। ତାଙ୍କର ଆରସାଟା ଫେଭରାଇଟ୍ ଆଉ ମୋର୍ ଦହିବଡ଼ାଟା ଫେଭରାଇଟ୍। ତ ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼୍ମା। ବାଏ।